କଲ୍ପେଶ୍ୱର ବାବାକେ ଦର୍ଶନ କରବାର୍ ଲାଗି ଏତେ ସୁନ୍ଦର ସୁନ୍ଦର ରାସ୍ତା ଦେଇକରି ଯିବାର୍‌କେ ପଡ଼ବା ବୋଲି ତ ମୁଇଁ ନାଇଁ ଭାବିଥାଇ। Hello guys, welcome to my mini vlog. ଆଜି ଥିସି ଶ୍ରାବଣ ମାସର 3 ନମ୍ବର ସୋମବାର ବେଲେ ଆମେ ବାହାରି ଗଲୁ ଇଟା କଲ୍ପେଶ୍ୱର ବାବାକେ ଦର୍ଶନ କରବାର୍ ଲାଗି କଲ୍ପା ମନ୍ଦିରକେ। ଇଟା ଆମେ ବାହାରି ଯାଏସୁଁ ସିନ୍ଦୁରପକୁର ଦେବଗଡ଼ ରୋଡ ଧରିକରି। ସିନ୍ଦୁରପକର ଗେଟ୍ ଫେର୍ ରେଡି ହେଇଗଲାନ ଦେଖ। ଇନୁ ମୋର୍ ଭଞ୍ଜାକେ ଚଷମା ଘିନବାର୍ ଥିସି ବେଲେ ଦେଖୁଛ କିନି, ଖୁସ୍ ହେଇଯାଉଛନ୍ ପୁରା। ଏନ୍ତା ସୁନ୍ଦର ସୁନ୍ଦର ପାହାଡ଼ ପର୍ବତ ଦେଖିକରି ତ ଆମେ ପହଞ୍ଚି ଯାଏସୁଁ କଲ୍ପା ମନ୍ଦିରକେ। ଇନକେ ପହଞ୍ଚି କରି ଦେଖସୁଁ ଯେ ବହୁତ ଭିଡ଼ ଥିସନ୍। ଆମେ ଫେର୍ ଇନୁ ଦୀପ ଜାଲି କରି ପୂଜା କରିଦେସୁଁ। ଇନୁ ପୂଜା କରି କରି ବାହାରି ଯାଏସୁଁ ଆମେ ମାନେଶ୍ୱର ଦି। ମାନେଶ୍ୱର ଦି ଗଲା ବେଲେ ଦେଖ, ଆମକୁ ଏନ୍ତା କଞ୍ଚା ରାସ୍ତାରେ ଯିବାର୍‌କେ ପଡ଼ସି। ये फंस गया सीएम। ଇ ନନ୍ଦୀ ବାବାକେ ଦେଖିକରି ଆମେ ପଲେଇ ଆସୁ ମାନେଶ୍ୱରକେ। ଆମକୁ ଭୋକ୍ କରିଥିଲାନ ବେଲେ ଇ ଦାଦା ନିକେ ପଲେଇ ଆସୁ, ଆଲୁ ମୁଢ଼ି ବନେଇ ବଲସୁଁ। ଇ ଦାଦାକେ ପଚରାସୁଁ, ଇ ଚକୁ କେତେ ବର୍ଷରଟା ଏ ବୋଇଲୁ ବେଲେ 24 ବର୍ଷରଟା ଏ ବୋଇଲେ। ଇ ଶୁଭମ ଦାକେ ଦେଖ, ମିର୍ଚା ମୁଇଁ ଜହ ଖାଏସିଁ ବଲସନ୍। ଆଉ ଦେଖ ନ, ଯେନ୍ ବୋତରେ ମିର୍ଚା ଦେଇ ଦେଇଥିଲେ ଯେ ସମକୁ ତାକର ମୁଢ଼ି ବାଣ୍ଟି ବସଲେ। ଇଟା ଆମେ ବାହାରି ଯାଏସୁଁ 180 ସ୍ପିଡ୍ ଥି ଧମାକେ। ବାଟେ ଗଲା ବେଲେ ଭେଟି ପକାସୁଁ ଏନ୍ତା ବିଚିତ୍ର ଜନ୍ତୁଟେ। ଇଟା ଆମେ ଫାଇନାଲି ପହଞ୍ଚି ଗଲୁନ ବକ୍ର ମନ୍ଦିରକେ। ଇଟା ଆମେ ମହାନଦୀ ଦି ଆସିକରି ଦେଖସୁଁ ଯେ ବହୁତ ପାଏନ୍ ଆଉଥିସି। ଇନୁ ଦେଖ ତ କେନ୍ ପ୍ରକାରର ଜନ୍ତୁଟେ ଗାଧୁଥିସି ଯେ।